ଗାଁ ଗହଲି ଖବରକେ ସ୍ୱାଗତ କରୁଛେଁ, ମୁଇଁ ମୀନକେତନ ନାୟକ। ଆମେ ଆସିଛୁଁ ଆଜି ନୂଆପଡ଼ା ଜିଲ୍ଲା ବୋଡ଼େନ ବ୍ଲକର ବିନପୁର ଖେଲ ପଡ଼ିଆରେ, ଯେନ୍ ଲଗେ କି ଫୁଟବଲ 30ତମ ଫୁଟବଲ ଟୁର୍ଣ୍ଣାମେଣ୍ଟ ଆୟୋଜିତ ହେଇଛେ। ଆର୍ ଇ ଜାଗାରେ ଜିଲ୍ଲା ପରିଷଦ ଅଧ୍ୟକ୍ଷା ଡଲି ମାଝୀ ଉଦ୍ଘାଟନ କରିଥିଲେ। ଆର୍ ଇ ଫିଲ୍ଡରେ ଆଜି ବିନପୁର ବି ଭର୍ସେସ ଖରସେଲ ମଧ୍ୟରେ ଅନୁଷ୍ଠିତ ହଉଛେ। ଆମର ସଙ୍ଗେ କିଛି ବ୍ୟକ୍ତି ଅଛନ୍, କିଛି ମୁଖ୍ୟ ଅତିଥି ଅଛନ୍, ତାଙ୍କର ସଙ୍ଗେ କିଛି ଆଲୋଚନା କର୍ମା। ଆସନ୍। ମୋର୍ ନାଁ ଯୋଗେନ୍ଦ୍ରନାଥ ମାଝୀ, ବିଜୁ ଜନତା ଦଳର ସଦସ୍ୟ। ହଁ ଆଜ୍ଞା, ଦୀର୍ଘ 30 ବର୍ଷ ହେଲା ଆମର୍ ବିନପୁର ଗ୍ରାମରେ ଭାଇଚାରା ସମ୍ପର୍କ ଅଛେ। ତେଣୁକରି ବିନପୁର ଗାଁରେ ଖେଲ୍ ଓ ଖେଳାଳିକୁ ସବୁ ସମୟରେ ଭଲ୍ ପାଏସନ୍। ତେଣୁକରି ପ୍ରତ୍ୟେକ ବର୍ଷ ଫୁଟବଲ ମ୍ୟାଚ୍କେ ବାହାରୁ ଅନ୍ତରାଜ୍ୟ, ଜିଲ୍ଲା ସ୍ତରୀୟ, ବ୍ଲକ ସ୍ତରୀୟ ସେମାନେ ଖେଲ୍ ଖେଲୁଥିସନ୍। ନିଶ୍ଚିତ ରୂପେ ତାଙ୍କର ଗାଁର ଏକତା ଅଛେ। ଫୁଟବଲ ଖେଲିକି ଖେଳାଳିମାନକେ କେନ୍ତା କରି ସେମାନେ ଉତ୍ସାହିତର ସହିତ ଆଗକେ ପଠାବେ, ତାର୍ ପ୍ରୟାସ ଜାରି ରଖିଛନ୍। ଦେଖନ୍, ଇ ଜାଗାରେ ବିନପୁର ଗାଁରେ ଗୁଟେ ବେଲେ ଭାଇଚାରା ଅଛେ, ଆର୍ ଇ ଫିଲ୍ଡ ସାଥ ଦଉଛେ, ହେଥିର୍ ଲାଗି ସବୁ ବର୍ଷ ଭଳି ଇ ବର୍ଷ ବି ଫୁଟବଲ ଟୁର୍ଣ୍ଣାମେଣ୍ଟ କରିଛନ୍। ଆସନ୍, ଆମର୍ ସଙ୍ଗେ ମୁଖ୍ୟ ଅତିଥି ଅଛନ୍, ତାଙ୍କର୍ ସଙ୍ଗେ ଟିକେ କଥା ହେମା, କାଣା କହୁଛନ୍। ହଁ, ଆଜି ଯେନ୍ ଖରସେଲ ଆରୁ ବିନପୁର ବି ଭିତରେ ଯେନ୍ ଖେଲ୍ ଆୟୋଜନ ହେଇଛେ, କାଣା କହବେ? ଆଜି ମା ଧରଣୀ ଫୁଟବଲ ଟୁର୍ଣ୍ଣାମେଣ୍ଟ, ଆଜି ମୁଁ ତ କହିବି ବିନପୁର ଗ୍ରାମର ସମସ୍ତ ଜନସାଧାରଣ ବା ଗ୍ରାମର ସମସ୍ତ ଭଦ୍ର ବ୍ୟକ୍ତିକୁ ବହୁତ ବହୁତ ଧନ୍ୟବାଦ। ଆଜି ଏଇ ଖେଲ ପଡ଼ିଆରେ ବିନପୁର ଆଉ ଖରସେଲର ଦୁଇ ଦଳର ଭାଇମାନେ ଆଜି ବହୁତ ସୁନ୍ଦର ଭାବରେ ପ୍ରଦର୍ଶନ କରୁଛନ୍। ଆଉ ଖେଲକୁ ବା ଖେଳାଳିକୁ ଆଜି ବିନପୁରର ଫୁଟବଲ କମିଟିର କର୍ମକର୍ତ୍ତା ବହୁତ ଭଲ ଭାବରେ ଆୟୋଜନ କରିଛନ୍। ତେଣୁକରି ଆଜି ଖେଲକୁ ଦେଖିକରି ଦର୍ଶକ ବନ୍ଧୁଗଣ ମାନେ ମଧ୍ୟ ଅନୁଭବ କରୁଛନ୍, ଉତ୍ସାହିତ ଅଛନ୍। ଆମେ ମଧ୍ୟ ବହୁତ ଖୁସି ଅଛୁଁ ଯେ ଆଜି ଏଭଳି ଭାବରେ ଆମର ବିନପୁର ଗ୍ରାମରେ ଗୋଟେ ଖେଲକୁ ଭଲ ପାଇକରି ଆଜି ଖେଲର ବିକାଶର ଉନ୍ନତି ହେବ ବୋଲିକରି ଆଜି ଏଇ ବିନପୁର ଗ୍ରାମର ସମସ୍ତଙ୍କୁ ଆଉ ଥରେ ମୁଁ ଧନ୍ୟବାଦ ଦଉଛି। ମୋର୍ ନାଁ ଦିଲୀପ କୁମାର ଜଗତ, ଗ୍ରାମ ବିନୟପୁର, ମା ଧରଣୀ ଫୁଟବଲ ଟୁର୍ଣ୍ଣାମେଣ୍ଟର ସଭାପତି। ଆଜ୍ଞା। ଆରୁ ଏନେ ଖେଲର ହିସାବରେ ମୁଇଁ ଟିକେ ଉତ୍ସାହିତ କରିବାର ଲାଗି ବି ହିସାବ କିତାବ କରିଥିଲି। ଆରୁ ମୁଇଁ ମାନ୍ୟବର ଚିଫ ଗେଷ୍ଟକେ ମୁଇଁ ଅନୁରୋଧ କରୁଛେଁ ଯେ ଇ ଫିଲ୍ଡର ଷ୍ଟାଡିୟମ ଗୁଟେ ଲାଗି ମୁଇଁ ଅନୁରୋଧ କରୁଛେଁ ନା, ଆର୍ କିଛି କାମ ନାଇଁ ନା ମୋର୍। ହଏ, 30 ବର୍ଷ ହେଲା ସବୁ ନେତା ଠକୁଛନ୍। ଏଇଟା ଗାଁରେ ନେତା ଅଛନ୍? ଗାଁରେ ବେଲେ ଯେନ୍ ନେତା ଆଇଲେ ବି ଠକୁଛନ୍ ନା କିନି। ମା ଧରଣୀ ଫୁଟବଲ ଟୁର୍ଣ୍ଣାମେଣ୍ଟର ଆୟୋଜକ କରିଥିବା ସଭାପତି ସଙ୍ଗେ କଥା ହେଉଥିନୁ ଯେ ସେ ଜିଲ୍ଲା ପ୍ରେସିଡେଣ୍ଟକେ ଅନୁରୋଧ କରିଛନ୍ ଯେ ଇ ଜାଗାରେ ଭଲ୍ ଫିଲ୍ଡ ଗୁଟେ। ମୁଇଁ ମନୋଜ କୁମାର ଖମାରୀ, ଜଣେ ସିନିୟର ମୋଷ୍ଟ ଭାଷ୍ୟକାର। ମୁଇଁ ନିଜକେ ନି କହବା ଯେ ସିନିୟର ଏ ବୋଲିକରି। ବିନପୁରକେ ମୁଇଁ ସବୁବେଲେ ଆଏସି। ବିନପୁର ମୋକେ ଡାକୁ କି ନାଇଁ ଡାକୁ, କିନ୍ତୁ ବିନପୁରର ଅଡିଏନ୍ସ ଯେନ୍ ଭଲିଆ ଜମା ହେସନ୍, ଆର୍ ବିନପୁର ଯେନ୍ ଭଲିଆ ସମ୍ମାନ, ଯେନ୍ ଇଜ୍ଜତ ମିଲସି, ଇଟାକେ ଦେଖିକରି ଆଏସି ମୁଇଁ। ବହୁତ ଖୁସିର କଥା କି ବିନପୁର ଅନବରତ ଭାବରେ ବର୍ଷ ବର୍ଷ ଧରି ଯେନ୍ ଟୁର୍ଣ୍ଣାମେଣ୍ଟ ତାର ଆଗକେ ଜାରି ରଖିଛେ, ଇ ଜାରି ରହିଥାଉ। ମୁଇଁ ମନୋଜ ଖମାରୀ ପ୍ରତ୍ୟୁଷ ଭାଇ ସଙ୍ଗେ ଏନ୍ତି ଆସୁଥିବି, ଏନ୍ତି କମେଣ୍ଟ କରୁଥିବି, ଇଟା ମୋର୍ ଇଚ୍ଛା ଅଛେ, ଇଟା ମୋର୍ ବିଶ୍ୱାସ ଅଛେ, ଇଟା ମୋର୍ ଭରସା ଅଛେ। ଇ ଜାଗାରେ ଗୁଟେ ପ୍ରୋଗ୍ରାମ ଅଛେ ଯେ ଷ୍ଟାଡିୟମର ଅଭାବ ବୋଲିକରି ଯେନ୍ ଆମର ସଭାପତି କହୁଛନ୍, କାଣା କହବେ? ବିଲକୁଲ ସତ୍ କଥା କହୁଛନ୍, ସ୍ୱର ଉତ୍ତୋଳନ କରିଛନ୍। ଯଦି MLA କେ, ଯଦି MP କେ, ସେମାନଙ୍କର ଯଦି ଗୁଟେ ସତ୍ସାହସ ଅଛେ, ଫୋରଲେନ୍ ସାମ୍ନାନେ, ଯେନ୍ ନେ କି ଲାଖ ଲାଖ ସଂଖ୍ୟାନେ, ହଜାର ହଜାର ସଂଖ୍ୟାନେ ଦର୍ଶକ ଆସୁଛନ୍, ସେ ଜାଗାନେ ଗୋଟେ ଷ୍ଟାଡିୟମ କରବାର କେଁ ଅସୁବିଧା ପଡ଼ିଛେ? ସବୁବେଲେ କହୁଛନ୍, ସବୁ ଲୋକ କହୁଛନ୍, ସବୁ MLA କହୁଛନ୍, ସବୁ MP କହୁଛନ୍ ଯେ ଆମେ କରିଦେମୁ। ଖାଲି ଭାଷାନେ କହୁଛନ୍, କିନ୍ତୁ ସେ ଭାଷାକେ ସେମାନେ, ତାକର ବାକ୍ୟକେ ସେମାନେ ରକ୍ଷା ନାଇଁ କରିପାରବାର। ସେ ବାକ୍ୟକେ କେବେ ରକ୍ଷା କରବେ, ହେଟା ମୁଇଁ ଆଶା ରଖିଛେଁ। ଦେଖନ୍, ଇ ଜାଗାରେ ଷ୍ଟାଡିୟମର ଅଭାବ ଟିକେ ରହୁଛେ, ଆରୁ ଯେନ୍ ଗ୍ୟାଲେରୀ ଅଛେ, ଗ୍ୟାଲେରୀ ଗୁଟେ ହେତା କି ଦୁଇଟା ହେତା ବେଲେ ସେଟା ବି ଭଲ୍ ହେତା ବୋଲି ଲୋକମାନଙ୍କର ଆଶା ଅଛେ। ନୂଆପଡ଼ାରୁ କ୍ୟାମେରା ପର୍ସନ ନିମାନନ୍ଦ ପୁଞ୍ଜିଙ୍କର ସଙ୍ଗେ ମୀନକେତନ ନାୟକ, ଗାଁ ଗହଲି ଖବର।